ଜୁହାର ସାଙ୍ଗମାନେ, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜକା ମୁଇଁ ଦିୱାଲୀର ଭିଡିଓ ଆପଣମାନଙ୍କୁ ଦଉଛେଁ। ତ ଆମେ ଦିୱାଲୀ କେନ୍ତା ବନାଲୁ ଯେ ସେଟା ଟିକେ ଟିକେ ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଇଟା ଦିୱାଲୀ ଘର୍। ଦିୱାଲୀ ଘର୍ ବନେଇକରି ଇଟା ପୂଜା କରାହେଇଛେ। ତ ଆଗକେ ଭିଡିଓରେ ଦିୱାଲୀର ଅଁଲା ନମି ସବୁ ଅଛେ ଏଥି, ଦିୱାଲୀ ଅଁଲା ନମିର ଭିଡିଓ। ତ ପ୍ଲିଜ୍ ଆପଣମାନେ ମୂଲରୁ ଶେଷ ଦେଖବେ ଆଉ ଏନ୍ଜୟ କରବେ। ଦିୱାଲୀ ଘର୍ ବନେଇଥିଲୁ, ଛୁଆମାନେ ଏଇଟା ସବୁ ପୂଜା କଲେ, ଏଇଟା ଛତ୍ ଉପରେ ବି ଯାଇଛୁ ଆମେ। ଆଉ ଦିୱାଲୀରେ ଆମେ ଏଇଟା ବନେଇଥିଲୁ ପ୍ରସାଦ ମାନେ। ତ ଏଇଟା ଅଁଲା ନମିର ଏ, କିଛିଟା ଭାଗ ଅଁଲା ନମିରେ ଆମର ଦୁଆରେ ଏଇଟା ପୂଜା କଲୁ ଆଉ ଏନେ ଭୁଜି ବି କଲୁ। ଏଇଟା ରଙ୍ଗୋଲି କାଟବାର ଲାଗି ମୁଇଁ ବାହାର କରିଛେଁ ଏଇଟା ସବୁ। ତ ଏଇଟା ପୂଜା କରୁଛନ୍ ମା ଆଉ ବଡ଼ ମା। ତ ଦେଖୁନ୍ ଆଉ ଏନ୍ଜୟ କରୁନ୍। ପୂଜା ସରିଗଲା ଆଉ ରନ୍ଧାବଢ଼ା ବି ଅଧା ଖିଆ ସରିଗଲାନ। ଦେଖୁନ୍, ଡାଲମା, ଖଟା ଆଉ ଖିରି ସବୁ ବନିଗଲାନ, ଭାତ ବସା ହେଇଛେ ଆଉ ପାପଡ଼ ଛନା ହେବା। ଏତ୍କିରେ ହିଁ ଆମର୍ ଅଁଲା ନମି ଭୁଜି ଘରେ କରିଥିଲୁ ଇଟା ଆମେ। ତ ଦେଖୁନ୍ ନଜାରା, ଛୁଆମାନେ ସଭେ ସମସ୍ତେ ଆମେ ଇଟା ମିଶିକରି ଆମର୍ ଘରେ ଆମର୍ ଫ୍ୟାମିଲି ହିଁ କରିଥିଲୁ। ବହୁତ ହି ଭଲ୍ ଲାଗଲା, ବହୁତ ହି ମସ୍ତି କଲୁ। ତ ଭିଡିଓ ବି ଆପଣମାନେ ଦେଖବେ ଆଉ ବହୁତ ହି ମଜା କରବେ, ମାନେ ଏନ୍ଜୟ କରବେ। ତ ଇଟା ଖାଇ ପିଇ ବସିଗଲେନ, ଦେଖୁନ୍ ସଭେ ଆମର୍ ଦୁଆରେ। ଆଉ ଇଟା ରାତିର ନଜାରା ଏ, ପୁଡ଼ି ଚନା ଝୁଲ କରିକି ଆମେ କରିଥିଲୁ ରାତି ଇଟା ଅଁଲା ନମି ଦିନ। ତ ଅନ୍ଧାର ଅନ୍ଧାର ଦିଶୁଥିବା ଆପଣମାନଙ୍କୁ। ତ ଇଟା ସମସ୍ତେ ବେଲୁଛୁ ଆଉ ଛାନୁଛୁ ମିଶିକି ସମସ୍ତେ। ବହୁତ ହି ଭଲ୍ ଲାଗଲା, ବହୁତ ହି ମସ୍ତି କଲୁ। ଆଉ ଆପଣମାନଙ୍କୁ ଇ ଭିଡିଓ କେନ୍ତା ଲାଗବା ଯେ ପ୍ଲିଜ୍ କମେଣ୍ଟ କରିକି ବତାବେ। ଭଲ୍ ଲାଗଲେ ଲାଇକ୍ ସେୟାର କରବାକେ ନାଇଁ ଭୁଲବେ। ଆଉ ମୋର୍ ଚ୍ୟାନେଲ୍ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ରହୁଛି।